Hello guys, welcome to my new vlog. ମୁଇଁ ତ ଆଜ୍ କଲେଜ ଯାଇନି, କାଏଁଯେ କି ଆମର୍ ଆଡ଼େ ହଉଛେ ବର୍ଷା। ଦେଖ, ଆମର୍ ଆଡ଼େ ହଉଛେ ବର୍ଷା, ଦେଖ। ଏଇ ଦେଖ, ଭିଜି ଗଲାନ। ହେଥିର୍ ଲାଗି ମୁଇଁ ଆଜ୍ କଲେଜ ନି ଯାଇକିନା ଆଜ୍ ମୁଇଁ ଅଛେଁ ଘରେ। ବର୍ଷା ଥି ତ କାହିଁ ଯାଇ ନି ହୁଏ କି କିଛି କରି ନି ହୁଏ, ବେଲେ ମୁଇଁ ଭାବୁଛେଁ ତମକେ ମାନକେ କାଁ ଭିଡ଼ିଓ ବନାବି ଆଉ ତମକେ ମାନକେ ଦେଖାବି ବୋଲି ଭାବୁଛେଁ। କାଁ ଭିଡ଼ିଓ ବନାବି, କାଁ ଭିଡ଼ିଓ? ଚଲ, ଏଖେନ୍ ଆଜ୍ ମ୍ୟାଗି ବନେଇକିନା ଖାମା। ଇଦି ବର୍ଷା ବି ପାଗ ଅଛେ, ଇଦି ମ୍ୟାଗି ବନେଇକିନା ଯଦି ଖାମା ହେଲେ ପୁରା ଗରମ ଗରମ ପୁରା ମସ୍ତ ଲାଗ୍ବା। ବେଲେ ଚଲ ଆଜ୍ ମ୍ୟାଗି ବନାମା। ସବୁନୁ ଫାର୍ଷ୍ଟ ଚଲ ଏଖେନ୍ ଦୁକାନୁ କା ଦୁଇଟା ମ୍ୟାଗି ଆନମା ଚଲ। ମ୍ୟାଗି, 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 ये रहा ମ୍ୟାଗି, ମ୍ୟାଗି। ଏଖେନ୍ ମା କାଟୁଛେ ପିଆଜ। ଏଖେନ୍ ପିଆଜ କାଟି ସାରଲା ପରେ ଏଖେନ୍ ମର୍ଚି କାଟୁଛନ୍। ମର୍ଚି ବି କଟା ସରିଗଲା। ଏଖେନ୍ କଟା ହଉଛେ ପାତଲଘଟା। ପାତଲଘଟା ବି କଟା ସରିଗଲା। ଏଛେନ୍ କଟା ହଉଛେ ଧନିଆ ପତର। ଧନିଆ ପତର ବି କଟା ସରିଗଲା। ପିଆଜ ଆଉ ମର୍ଚି କଟା ସରିଗଲା। ଇଦି ପାତଲଘଟା ଆଉ ଧନିଆ ପତର ବି କଟା ସରିଗଲା। ଚଲ ଏଖେନ୍ ନିଆଁକେ ଜାଲମା। ନିଆଁ ବି ଆମର୍ ଜଲିଗଲା। ଏଖେନ୍ ଚଲ କଢ଼େଇକେ ବସାମା। କଢ଼େଇ ବି ବସେଇଦେଲା। ନିଆଁଟା ଏଖେନ୍ ଜଲବାର୍ ନି ବେଲେ ଟିକେ ଫୁକିଦେମା ଏଟାକେ। ଏଖେନ୍ ନିଆଁ ଜଲିଗଲା। ନିଆଁ ବି ଜଲିଗଲା, କଢ଼େଇ ବି ଆମର ବସିଗଲା। ଆଉ ଏଇଟା ପାଏନ୍। ଏଖେନ୍ କଢ଼େଇଟା ଟିକେ ଗରମ ହଉ, ତାପରେ ତେଲ୍ ଦେମା। ତେଲ୍‌କେ ଆନିକେ ପଡ଼ବା, ତେଲ୍ ରହେଲା ଇଟା। ତେଲ୍ ଆନି ପକାମା। ଆମର୍ କଢ଼େଇ ବି ଗରମ ହେଇଗଲା, ଚଲ ଏଖେନ୍ ତେଲ୍ ଦେମା। ଏଖେନ୍ ତେଲ୍‌କେ ଦେଇଦେମା ଏଖେନ୍। ବେସ୍, ହେଇଗଲା। ଏଖେନ୍ ତାକେ ଖାପି ଦଉଁ, ନାହେଲେ ତେଲ୍‌ଟା ପୋଡ଼ିଯିବା। ଏଟାକେ ଯେନୁ ଆନିଥିଲୁ ହେନେ ରଖିଦେମା ଏଖେନ୍। ବେସ୍, ନୁନ୍‌ଟାକେ ଇଦି ନେଇଯୁଁ, କାଏଁଯେ କି ନୁନ୍ ରହି ଦରକାର୍ ଅଛେ। ଆମର୍ ତ ନିଆଁ ଜଲବାର୍ ନି, କାଏଁଯେ କି ବର୍ଷା ଟିକେ କାଠରେ ସବୁ ଭିଜି ଯାଇଛେ। ଭାଇ ସାହବ, ଜଲି ଯା ନିଆଁ, ଜଲି ଯା। ଆମର୍ ଆଡ଼େ ବର୍ଷା ହଉଛେ ଯେ ସବୁ କାଠ ଭିଜି ଯାଇଛେ, ହେଥିର୍ ନିଆଁଟା ଟିକେ ଭଲସେ ଜଲବାର୍ ନି। ବେସ୍, ନିଆଁ ଏଖେନ୍ ଜଲୁଛେ। ତେଲ୍‌ଟା ଗରମ ହେଲା କି ନି ଦେଖୁଁ। ହଁ, ଗରମ ହେଇଗଲା ତେଲ୍। ଏଖେନ୍ ଦେମା ମର୍ଚି। ये रहा हमारा ମର୍ଚି। ମର୍ଚିକେ ବାଛି ଦଉଁ। ମର୍ଚିକେ ବାଛିଦେଲି। ଓ ଭାଇ, ତେଲ୍‌ଟା ପୁରା ଗରମ ହେଇଗଲାନ। ଓ ଭାଇ ସାହବ, ତେଲ୍ ପୁରା ଛିଟକୁଛେ କେନ୍ତା। ମର୍ଚି ପୁଡ଼ିଗଲା, ଚଲ ଏଖେନ୍ ପିଆଜକେ ଦେମା। ପିଆଜ ଦେଇଦେଲା, ଏଖେନ୍ ଟିକେ ଘାଣ୍ଟି ଦେମା। ଏଖେନ୍ ପିଆଜଟା ଟିକେ ହେଇଯାଉ। ନିଆଁଟା ଜଲବାନି, ହେଥିର୍ ଲାଗି ସବୁବେଳେ ଟିକେ ଟିକେ ଜଲେଇକେ ପଡୁଛେ। ପିଆଜଟା ନୁହେଁ ହେବା, ଟିକେ ହେବା ଜଷ୍ଟ। ଇତାର ପରେ ଦେମା ଆମେ ଟମାଟୋ, ପିଆଜ ହେଇ ସାରଲା ପରେ। ପିଆଜ ହେଇଗଲା, ଏଖେନ୍ ଚଲ ଦେମା ଟମାଟୋ। ଟମାଟୋ କାହିଁ ଗଲା? ये रहा हमारा ଟମାଟୋ। ଧନିଆ ପତରକେ ଟିକେ ଅଲଗେଇ ଦେମା। ଏଖେନ୍ ଦେଉଁ ଟମାଟୋ। ଟମାଟୋକେ ଟିକେ ହେଇକେ ଦଉଁ। ଏଖେନ୍ ଦେମା ନୁନ୍, नमक। ये रहा नमक। ଯେତ୍କି ଲାଗ୍ବା ହେତ୍କି ନମକ୍କେ ଦେମା। ନମକ୍କେ ରଖିଦେମା। ଏଖେନ୍ ଟିକେ ଘାଣ୍ଟି ଦେମା। ଏଖେନ୍ ହଲ୍ଦି ଟିକେ ଦେଇଦେମା। ହଲ୍ଦି କାହିଁ ଗଲା? ହଲ୍ଦି, ଇଟା ହଉଛେ ହଲ୍ଦି। ଆଉ ସାମାନ ଇଠି ଆନିଥାଉଁ ଇଦି। ଏଖେନ୍ ହଲ୍ଦିକେ ଟିକେ ଦେଇଦଉଁ। ଯେତ୍କି ଲାଗ୍ବା ହେ ଅନୁସାରେ ଟିକେ ଜକର୍ ଦେଇଦଉଁ। ଏଖେନ୍ ହଲ୍ଦିକେ ଖପେଇ ଦଉଁ, ତାକେ ରଖିଦଉଁ। ତାପରେ ଦେମା, ଏଇଟା ହଉଛେ ଚିକେନ୍ ମସଲା। ଚିକେନ୍ ମସଲା ଟିକେ ଦେଇଦଉଁ, ସ୍ୱାଦ୍ ଆଇବା ଯେନ୍ତା। ଚିକେନ୍ ମସଲା ଦେଇଦେଲା, ଏଇଟା ରଖିଦଉଁ। ଆଉ କାଁ ମସଲା ଅଛେ ଦେଖୁଁ। ଏଇଟା ହଉଛେ ମର୍ଚି ପାଉଡର। ମର୍ଚି ପାଉଡର ବି ଟିକେ ଦେଇଦଉଁ। ଓ ଭାଇ ସାହେବ, ବେଶୀ ଲାଗୁଛେ। ଆଉ କାଣା ରହେଲା? ଆଉ ଏଇଟା କାଣା? ଏଇଟା ତ ଜିରା ପାଉଡର ହେଇଗଲା, ଏତ୍କି ଦଉଁ। ଏଇଟା ଟିକେ ଘାଣ୍ଟି ଦଉଁ। ଆମର୍ ଟମାଟୋ ହେଇ ଆସ୍ଲାନ। ଏଖେନ୍ ଦେଇଦେମା ମ୍ୟାଗି ମସଲା ଗୁଟେ ଦେମା, ଗୁଟେ ଦେମା, ଗୁଟେ, ଗୁଟେ। ମ୍ୟାଗି ମସଲା ଗୁଟେ ଦେଇଦଉଁ। ମ୍ୟାଗି ମସଲା ଦେଇଦେଲା, ଏଖେନ୍ ଘାଟି ଦଉଁ। ଆମର୍ ଟମାଟୋ ହେଇଗଲା ରେଡି, ଦେଖ ପୁରା ମସ୍ତ ଭାଇ। ଟମାଟୋ ହେଇଗଲା ରେଡି। ଏଖେନ୍ ଚଲ ଦେମା ମ୍ୟାଗି। ଏଟା ମ୍ୟାଗି ନୁହେଁ, ଇପି ଆଏ, ଇପି। ମ୍ୟାଗିକେ ଭି ଦେଇଦେଲା, ଏଖେନ୍ ଏଟାକେ ଟିକେ ଘାଟି ଦେମା। ଟମାଟରଟା ଯେନ୍ତା ସବୁଆଡ଼େ ଟିକେ ଟିକେ ମିଶି ଯିବା ତାର୍ ମସଲା ସାମାନ, ହେଲେ କେନ ସ୍ୱାଦଟା ଆସବା। ବାସ୍। ପୁରା ମିଶିଗଲା। ଏଖେନ୍ ଚଲ ଦେମା ପାଏନ୍। ଇଟା ହଉଛେ ପାଏନ୍। ପାଏନ୍ ଭି ଦେଇଦେଲି। ଏଖେନ୍ ଟିକେ ଇଟା ହେଇକେ ଦେଉଁ, ଟିକେ ବଲକିକେ ଦେଉଁ, ପାଏନ୍ଟା ଟିକେ ଅଁଟବା ଯେନ୍ତା। ଇଆଡ଼େ ଟିକେ, ଆଉ ଟିକେ ଜାଲି ଦଉଁ। ଦେଖୁଁ ଆମର୍ ମ୍ୟାଗି କେତେବେଲ୍ ତକର୍ ହଉଛେ ଯେ, କେତେ ଟାଇମ୍ ଲାଗୁଛେ ମ୍ୟାଗି ହେବାର୍ ଲାଗି ଯେ। ଦେଖୁଁ ମ୍ୟାଗି ହେଲାନ କି ନି। ହଁ, ଆମର୍ ମ୍ୟାଗି ହେଇ ଆସଲାନ, ଦେଖ। ବେଲେ ଚଲ, ଏଖେନ୍ ଧନିଆ ପତରକେ କାଟିଥିଲା, ଏଖେନ୍ ଧନିଆ ପତରକେ ଦେଇଦେମା। ଇଟା ହଉଛେ ଧନିଆ ପତର, ଏଖେନ୍ ଦେଇଦେମା ଧନିଆ ପତରକେ। ଆଉ ଟିକେ ପରେ ଉତରେଇ ଦେମା ଆମର୍ ମ୍ୟାଗି। ଦେଖୁଁ ମ୍ୟାଗି ହେଲା କି ନି ଯେ। ଓ ଭାଇ ସାହେବ, ହେଇଗଲାନ ଆମର୍ ମ୍ୟାଗି। ଚଲ ଏଖେନ୍ ତାକେ ଉତରେଇ ଦେମା। କପଡ଼ା କାଇଁ ହେଲା, ଇଟା କପଡ଼ା। ଚଲ ଏଖେନ୍ ଉତରେଇ ଦେମା, ଆମର୍ ମ୍ୟାଗି ଦେଖ ହେଇଗଲା। ଆମର୍ ମ୍ୟାଗି ହେଇଗଲା ରେଡି। ମ୍ୟାଗି ତ ଆମର୍ ହେଇଗଲା। ଚଲ ଏଖେନ୍ ଗିନା ଆନମା ଆଉ ମାର୍ ଲାଗି ଗୁଟେ ବାଢ଼ମା ଆଉ ମୋର୍ ଲାଗି ଗୁଟେ। ଇଟା ରହୁଛେ ଗିନା ଦୁଇଟା। ନେ ମଡ଼େଇ ଦେମା ଦୁହି ଗିନାକେ, ଆଉ ଏଖେନ୍ ମାର୍ ଲାଗି ଆଉ ମୋର୍ ଲାଗି ଦୁଇ ଜଣକେ ଭାଗ କର୍ମା। ମାର୍ ଲାଗି ଆଉ ମୋର୍ ଲାଗି ଦୁଇ ଭାଗ ଏଖେନ୍ କରିଦେଲୁ। ଚଲ ଏଖେନ୍ ଖାଏମା। ଭାଇ ସାହେବ, ଯେନ୍ ମଜା ଲାଗୁଛେ ନା ଖାଇକିନା, ଏତେ ଟେଷ୍ଟ ଲାଗୁଛେ। ପୁରା ମସ୍ତ। ହଉ, ଚଲ ଏଖେନ୍ ମୁଇଁ ମ୍ୟାଗିକେ ଖାଇସି। ଆଜ୍ ତ ବର୍ଷା ଲାଗି କାହିଁ ଯେଇ ନି ହେଲା, ହେଥିର୍ ଲାଗି ମୁଇଁ ଘରେ ନ ଥାଇକିନା ଗୁଟେ ଛୋଟିଆ ଭ୍ଲଗ୍ଟେ ବନାଲି। ଯଦି ଭିଡ଼ିଓ ଯଦି ଭଲ୍ ଲାଗଲା ତ ଲାଇକ୍ କର, ସେୟାର କର, କମେଣ୍ଟ କର, ଆଉ ଚ୍ୟାନେଲ୍ ଯଦି ନୂଆ ଆଇଛେ ସବସ୍କ୍ରାଇବ୍ କର। ହଉ, ଠିକ୍ ଅଛି, ବାଏ।